ରାମଦୋଳିରୁ ପଡ଼ି ଯୁବକ ମୃତ। ବଲାଙ୍ଗୀର ଜିଲ୍ଲା ଲୋଇସିଂହା ଥାନା ଅନ୍ତର୍ଗତ ଝାରମୁଣ୍ଡାରେ ଅଘଟଣ। କଂସ ଦରବାର ଉତ୍ସବ ଚାଲୁଥିବା ସମୟରେ ଲୋକଙ୍କ ମନୋରଞ୍ଜନ ପାଇଁ ମୀନା ବଜାର ଲାଗିଥିଲା। ଏହି ସମୟରେ ରାମଦୋଳି ଉପରୁ ପଡ଼ି ଜଣେ ଯୁବକଙ୍କର ମୃତ୍ୟୁ ଘଟିଛି। ଏହି ଘଟଣା ସମଗ୍ର ଅଞ୍ଚଳରେ ଚାଞ୍ଚଲ୍ୟ ଖେଳାଇ ଦେଇଛି। ସୂଚନା ଅନୁଯାୟୀ, ମୃତ ଯୁବକ ଜଣକ ହେଲେ ମିଲନ ସାହୁ। ମୃତ ମିଲନ ପେଶାରେ ଜଣେ ଗାଡ଼ି ଚାଳକ ଥିବା ବେଳେ ସେ ତାଙ୍କ ପରିବାରର ଏକମାତ୍ର ପୁଅ ଥିଲେ। ଅକାଳରେ ଘଟିଥିବା ଏହି ମୃତ୍ୟୁ ପରେ ତାଙ୍କ ପରିବାର ଲୋକେ ଶୋକରେ ସମ୍ପୂର୍ଣ୍ଣ ଭାଙ୍ଗି ପଡ଼ିଛନ୍ତି। ଏହି ଦୁର୍ଘଟଣାକୁ ନେଇ ଗାଁରେ ମଧ୍ୟ ଶୋକର ଛାୟା ଖେଳିଯାଇଛି। ସ୍ଥାନୀୟ ଲୋକଙ୍କ ଅଭିଯୋଗ ଅନୁଯାୟୀ, ମୀନା ବଜାରରେ ଲଗାଯାଇଥିବା ବଡ଼ ଦୋଳି ସହ ଅନ୍ୟାନ୍ୟ ଖେଳ ଓ ମନୋରଞ୍ଜନ ସାଧନରେ ଯଥେଷ୍ଟ ସୁରକ୍ଷା ବ୍ୟବସ୍ଥା ନଥିଲା। ଦୋଳିର ମେକାନିକାଲ ଯାଞ୍ଚ, ସୁରକ୍ଷା ବେଲ୍ଟ, ନିୟନ୍ତ୍ରକ କର୍ମଚାରୀ ଓ ଆପାତକାଳୀନ ବ୍ୟବସ୍ଥା ପ୍ରାୟ ନଥିବା କଥା ସ୍ଥାନୀୟ ଲୋକେ କହିଛନ୍ତି। ଏହା ସହ ମୀନା ବଜାର ପରିଚାଳନା କମିଟିର ଗୁରୁତର ଅବହେଳା ଯୋଗୁଁ ମିଲନଙ୍କର ମୃତ୍ୟୁ ଘଟିଥିବା ଅଭିଯୋଗ କରିଛନ୍ତି। ମିଲନ ଦୋଳି ଉପରକୁ ପଡ଼ିଯିବା ପରେ ଡାକ୍ତରଖାନା ନେବା ପାଇଁ କୌଣସି ସୁବିଧା ନ ପାଇ ତାଙ୍କୁ ସାଙ୍ଗମାନେ ମୋଟରସାଇକେଲରେ ଘରକୁ ନେଇଯାଇଥିଲେ। ଘରୁ ଡାକ୍ତରଖାନା ଚିକିତ୍ସା ପାଇଁ ନେଇଥିଲେ, ହେଲେ ଡାକ୍ତର ତାଙ୍କୁ ମୃତ ଘୋଷଣା କରିଥିଲେ। ଶବ ବ୍ୟବଚ୍ଛେଦ ପରେ ମୃତଦେହକୁ ପରିବାର ଲୋକଙ୍କୁ ହସ୍ତାନ୍ତର କରାଯାଇଛି। ଏପରି ମେଳା ଓ ମୀନା ବଜାରରେ ଭିଡ଼ ଥିବା ସତ୍ତ୍ୱେ ସୁରକ୍ଷା ନିୟମ ମାନାଯାଉନଥିବା ଘଟଣା ପୁନରାବୃତ୍ତି ହେଉଛି। ଏହି ଦୁର୍ଘଟଣା ପରେ ମେଳାରେ ସୁରକ୍ଷା ବ୍ୟବସ୍ଥା ଉପରେ ପ୍ରଶ୍ନ ଉଠିଛି। ତେବେ ଅପାର ଦୁଃଖ ମଧ୍ୟରେ ମୃତ ମିଲନ ସାହୁଙ୍କ ପରିବାର ଲୋକେ ଚକ୍ଷୁଦାନ କରି ମାନବିକତା ଓ ସାମାଜିକ ସଚେତନତାର ଏକ ଉଦାହରଣ ସୃଷ୍ଟି କରିଛନ୍ତି। ଏହି ମହାନ ନିଷ୍ପତ୍ତିକୁ ନେଇ ସମଗ୍ର ଅଞ୍ଚଳରେ ଚର୍ଚ୍ଚା ଜୋର ଧରିଛି। ସାର୍, ମୋର୍ ନାଁ ହଉଛେ ବୀରେନ୍ଦ୍ର ସାହୁ, ସରଗାଡ଼। ସାର୍, ସେଟା ହଉଛେ ଆମର୍ କାକାର ପୁଅ, ଭାଇ, ତାର୍ ନାଁ ହଉଛେ ମିଲନ ସାହୁ, ବୟସ ପାଖାପାଖି 24 ବର୍ଷ ହେବା। ତ ସେମାନେ କାଲି ସାଙ୍ଗମାନଙ୍କର୍ ସାଙ୍ଗେ ଧନୁଯାତ୍ରା ଦେଖି ଯାଇଥିଲେ ଝାରମୁଣ୍ଡା। ଆଉ ସେ ଝାରମୁଣ୍ଡା ଧନୁଯାତ୍ରାକେ ଗଲା ପରେ ସେମାନେ ସେ ବଡ଼୍ ଝୁଲାରେ, ଦୁଲିରେ ବସିଥିଲେ। ଆଉ କାଣା ହେଇକରି କେନ୍ତା ହେଲା, ଆମେ ତ ସେ ଜାଗାରେ ନି ଥାଇ, ଯେହେତୁ ଉପସ୍ଥିତ ନି କହିପାରୁ ଏନ୍ତା ହେଲା ବୋଲିକରି, କିନ୍ତୁ ସେ ଝୁଲାରୁ ପଡ଼ିଗଲା ତଲେ ସେ ଭାଇଟା। ତ ପଡ଼ିଗଲା ପରେ ହାରାହାରି ସେନ ସେ କମିଟି ଆଉ ଦୁଲିବାଲେ କାଣା କଲେ, କାଣା ନି କଲେ, କହି ନି ପାରୁ। ଆମ୍ବୁଲାନ୍ସକେ ଫୋନ୍ କରିଥିଲୁ ବୋଲଛନ୍, ସେଟା କେତେ ଦୂର ସତ୍ ଯେ ଆମେ ନି କହିପାରୁ। କିନ୍ତୁ ସେନ 45 ମିନିଟ୍, 50 ମିନିଟ୍ ଯେତେବେଲେ ଆମ୍ବୁଲାନ୍ସ କୌଣସି ଜିନିଷ୍ ନି ଆସ୍ଲା, ତ ସେ ସାଙ୍ଗମାନେ ଯାଇଥିଲେ ଭାଇର୍ ସାଙ୍ଗେ, ସେମାନେ ଡରି ମରଲେ ଆରୁ ଘରକେ ନଉ ହେଲେ, ଘରୁ ହେଲେ ଯେନ୍ଥିରେ ହଉ ନେମା ହସ୍ପିଟାଲ ବୋଲିକରି ବାଇକ୍ରେ, ମାନେ ଯୋଗାଯୋଗ କରିକରି ଫେନ୍କେ ଘରକେ ଆନିକରି ଆମ୍ବୁଲାନ୍ସ ସେ ଘରକେ ଡାକିକରି ସେନୁ ଆନିକରି ଆମର୍ ହସ୍ପିଟାଲକେ ଆମେ ଆସ୍ଲୁ। ତ ସେ ଜାଗାରେ ଆମ୍ବୁଲାନ୍ସ ଆନିକରି ଆସ୍ଲା ପରେ ଇନ ଡକ୍ଟର ମୃତ ଘୋଷଣା କଲେ ଭାଇକେ। ଆଜ୍ଞା, ସୁରକ୍ଷା ବ୍ୟବସ୍ଥା ଯଦି ଥିତା ବେଲେ ଆଜି ଏଡ଼େ ବଡ଼ ଘଟଣାଟେ ନି ଘଟିଥିତା ସାର୍। ସେନ ଯେହେତୁ ଘଟଣାଟେ ଘଟିଗଲାନ, ଘଟଣା ତ କିଏ ନି ଜାନିଥାଏ ଏନ୍ତା ଘଟଣା ଘଟବା ବୋଲି। କେତେ ଶହ ଶହ ଦିନ ବି ଏନ୍ତା ଯାତ୍ରା ହଉଛେ ଆର୍ ଏନ୍ତା ହଉଛେ, କିଛି ଅସୁବିଧା ନି ବି ହେବାର୍। ତ ଯେହେତୁ ହେଇପାରେ ଘଟଣା ବୋଲି ପ୍ରସ୍ତୁତ ରହେବାର୍ କଥା ଆମର୍ ହିସାବରେ। ଆଉ 2 ନମ୍ବର କଥା ହଉଛେ, ଯେହେତୁ ସେ ଦୁଲିରେ ପଡ଼ିକରି ସେନ ଅସୁବିଧାଟା ହେଇଛେ, ଦୁଲିର ଯେନ୍ ମାନେ ଦାୟିତ୍ୱରେ ଅଛନ୍ କି ଯାତ୍ରା କମିଟିର ଯେନ୍ ମାନଙ୍କର ଦାୟିତ୍ୱରେ ଅଛନ୍, ସେମାନେ ଇମିଡ଼ିଏଟ୍ ଲେଭେଲରେ ଯାହା ବି ହେଇପାରବାର୍ କଥା, ମେଡିକାଲ ସୁବିଧା ଆଗକୁ କରାବାର୍ କଥା। ଆଜ୍ଞା, ଆମେ ଆଜି ତ ମୁଇଁ ଆକ୍ଚୁଆଲି ଡେରି ଟିକେ ପହଞ୍ଚି ପାରଲି। ସକାଲୁ ଖବର ପାଇଲା ପରେ, ମାନେ ମୁଇଁ ଆସଲି, ପହଞ୍ଚିଲି, ତ ଏତେବେଲେ ତକ୍ ପୋଲିସ ଆସି ସାରିଥିଲେନ, ଲୋଇସିଙ୍ଗା ପୋଲିସ, ଯେହେତୁ ଝାରମୁଣ୍ଡା ପୋଲିସ ଅଣ୍ଡରରେ ଯାଉଛେ। ତ ସେ ଜାଗାରେ ଲେଖିକରି ଦିଆ ହେଇଛେ ସବୁ କିଛି। ଆଉ ଆମେ ଆଶା କରୁଛୁଁ ଏ ଉପରେ ନ୍ୟାୟ ସାପେକ୍ଷ ଗୁଟେ ନିଷ୍ପତ୍ତି ପୋଲିସ ତରଫରୁ ନିଆଯାଉ ବୋଲି। ଆଜ୍ଞା, ପରିବାରର କଥା ଯଦି କହେମି ବୋଲେ, ପରିବାରରେ ଯୁଡ଼େ ଝିଅ, ଗୁଟେ ନ ପୁଅ। ଏକ୍ଚୁଆଲି ଗୁଟେ ଝିଅକେ ବାହା ଦେଇଛନ୍, ଆଉ ଗୁଟେ ଝିଅ ଅଲରେଡ଼ି ଘରେ ଅଛେ। ଆର୍ ଇ ଗୁଟେ ନ ପୁଅ ଯିଏ କି ତାର୍ ମାନେ କମେଇ କରି ପରିବାର ଚଲଉଥିଲା ଆଜ୍ଞା। ତାର୍ ବାପା ଯେନ୍ଟା କାକାଙ୍କର ବୟସ ହେଇଗଲାନ 61 ବର୍ଷ, ଆର୍ ସେ ଜଣେ କିଡନୀ ରୋଗୀ ଏ। ତ କମାବାର୍ ଲୋକ୍ କେହି ନାଇନ, ଗୁଟେ ନ ପୁଅ ତାକର୍ ଥିଲା। ତ ଇହା ଯେନ୍ ପରିବାରର ସ୍ଥିତିଟା କହେଲେ ଆମେ ଶବ୍ଦରେ କହି ନି ପାରୁ ଆଜ୍ଞା, ଯାହା ପରିସ୍ଥିତି ଆଜ୍ଞା। କମିଟି ବାଲେ ଏତେ ବେଲ୍ ହେଲାନ, 2 ଘଣ୍ଟା ହେଲାନ, ଆସୁଛୁଁ ଆସୁଛୁଁ ତ ବୋଲୁଛନ୍, କିନ୍ତୁ 2 ଘଣ୍ଟା ହେଇଗଲାନ। ଝାରମୁଣ୍ଡାକେ କମ୍ ସେ କମ୍ ଦୁଇଥର ଯାଇକରି ଦୁଇଥର ପଲେଇ ଆସି ହେବା, କିନ୍ତୁ ସେମାନେ ନି ପହଞ୍ଚିବାର୍। ଆଉ ସେମାନେ ଆମକୁ ମିଛ ଖାଲି ଯାଉଛୁଁ ଯାଉଛୁଁ ବୋଲି କହି ଚାଲୁଛନ୍। ତ ଇନୁ ଇଆଡ଼େ ଆମେ ଆରୁ କାଁ କରି ତାକର୍ ସାଙ୍ଗେ କେନ୍ ଆଲୋଚନା କର୍ମା କି କାଣା କର୍ମା? ଯେହେତୁ ନ୍ୟାୟ ଅଛେ, ଆମେ ନ୍ୟାୟର ସାହାରା ନେଇକରି ଆଜ୍ଞା ଆମର୍ ଅଧିକାର ପାଇବାର୍ ଲାଗି ଆମେ ଚେଷ୍ଟା କର୍ମୁ। ଆଉ ଯେହେତୁ ପରିବାରରେ ଗୁଟେ ନ ପିଲା ଆର୍ ସେ ଏକା ଭରଣ ପୋଷଣ କରୁଥିଲା, ତ ସେଥିର ଲାଗି ଆମେ ନିଶ୍ଚିତ ଭାବେ କିଛି ମାନେ କମ୍ପେନସେସନ୍ ଦେଲେ ବି ତ ଆମର ଯେନ୍ କ୍ଷତି ହେଇଛେ ସେଟା ପୁରା ନି ହେଇପାରେ, କିନ୍ତୁ ଆଶା କର୍ମୁ ପାରିବାରିକ କିଛି ସହାୟତା ମିଲୁ ବୋଲି।